ଏଛୁ ମୁଇଁ ରେନକୋଟ୍ ପିନ୍ଧିକରି ପଲେଇ ଆଇଛେଁ, ମୋର୍ ଖେତ୍ ଆଡ଼େ ବାହାରି ଯାଇଛେଁ। ଆଉ ଖେତ୍ ଆଡ଼େ ଗଲା ପରେ ଇନ ଦେଖୁଥିବ, ଖେତ୍କେ ପଲେଇ ଆଇଲି। ଆଉ ଇନ ମତେ ଗୁଟେ କାମ୍ କରବାର ଅଛେ, ଯେନ୍ଟା କି ମତେ ଜଗାବାର ଅଛେ ଆମ୍ ଗଛ୍। ଆଉ ଇ ଆମ୍ ଗଛ୍କେ ମୁଇଁ 45 ଟଙ୍କା ଦେଇକରି ଗୁଟେ ନର୍ସରୀରୁ ଘିନିକରି ଆନିଛେଁ। ଆଉ ଜରି ଟିକେ ଫାଡ଼ି ଦେଇଛେଁ, ଆଉ ମାଏଟ୍ ଟିକେ ବହରେଇ ଆନିଛେଁ। ଆଉ ଇନ ମୁଇଁ କୁଡ଼ିଛେଁ ଡୁଢା, ଡୁଢାତେ ପକେଇଦେଲି ଆମ୍ ଗଛ୍କେ। ଆଉ ଆମ୍ ଗଛ୍କେ ପକେଇ ସାରଲା ବାଦ୍, ପୁରା ରେଡି ହେଇଗଲା ବାଦ୍ ମୁଇଁ ଏଛୁନ୍ ସେ ଡୁଢାକେ ତୁପୁଛେଁ କୋଡ଼ି ଦ୍ୱାରା, ହେଲା। କୋଡ଼ି ଦ୍ୱାରା ତୁପିଦେମି, ଫେରି ସବୁଆଡ଼େ ପ୍ଲେନ୍ ଫ୍ଲେନ୍ କରିଦେମି। ଆଉ ଫେରି ଏଛୁନ୍ ମୁଇଁ ବାହାରି ଗଲି। ଏଛୁନ୍ ବାହାରି ଗଲି ଗଛ୍ ତଲେ ଦେବାର୍ ଲାଗି ଖତ୍ ନେଇ। ଆଉ ଖତ୍ ନେଇ ଗଲା ବେଲେ ଇନ କୁଡ଼ା ହଉଛେ ଖତ୍, ଆଉ ଖତ୍କେ ଜୁଗୁରା ହେଲା ଗେଣ୍ଡୁଆଥି। ଗେଣ୍ଡୁଆଥି ଜୁଗୁରେଇ ସାରଲା ବାଦ୍ ଏଛୁନ୍ ଆମେ ନେଇକରି ଆମ୍ ଗଛ୍ ତଲେ ଦେମୁ। ଆଉ ଇନ ଆମ୍ ଗଛ୍ ତଲେ ଦଉଛୁଁ, ଯେନ୍ଟା କି ଆମ୍ ଗଛ୍କେ ଦେଲେ ଭଲ୍ ଫଲସି କହେସନ୍। ଆମ୍ ଗଛ୍କେ ଦେଇ ସାରି ଦଉଛୁଁ। ଆଉ ଇନ ଦେଇ ସାରଲା ବାଦ୍ ଆମେ ଭଲ୍ କରି ଟିକେ ତାର୍ ତଲଟାକେ ସମ୍ କରି ଦଉଛୁଁ। କାଁକରି ପାଏନ୍ ପୁନା ନାଇଁ ଜମବାର୍ କଥା, ପାଏନ୍ ପୁନା ଜମି ଗଲେ ଫେର୍ କୁହି ଯିବା, ତେଣୁକରି ଆମେ ମାଏଟ୍କେ ଦେଇ ସାରି ଦେଲୁନ। ଆଉ ଇନ ଟିକେ ବନେଇ କରି ମାଡ଼ି ମୁଡ଼ା ଦଉଛୁଁ, ଟାଣ୍ ହେଇଯିବା ଗଛଟା ବୋଲିକରି, ଯେନ୍ଟା କି ବର୍ଷା ବୁର୍ଷା ହେଲେ ଉପୁଡ଼େ ଉପୁଡ଼ା ନାଇଁ ଦେବା ବୋଲିକରି ମାଡ଼ି ଦେଲୁ, ମାଡ଼ି ଦଉଛୁଁ ବନେଇ କରି ଟିକେ ଟିକେ। ଆଉ ଏଛୁନ୍ ଆମେ ପୁରା ଗୁଟେ ବି ଗଛ୍ ଜଗା ହଉଛେ, ଆଉ ସେ ଗଛ୍କେ ବି ତୁପା ହେଲା। ଆଉ ତୁପା ହେଲା ପରେ ଆମେ ଗଲୁ କାଠ୍ ନେଇ। କାଁ କରବା ଭାବୁଥିବ, ଜୁଏ ଜାଲବା ବୋଲୁଥିବ, ଲେକିନ୍ ନାଇଁ, ଜୁଏ ଜାଲବାର୍ ନାଇଁ ନ। ଇ କାଠ୍କେ ନେଇକରି ଆମେ ହେ ଆମ୍ ଗଛ୍ର ଚାରି ପାଖେ ଦେବାର୍ ଅଛେ। କାଁ କରି ବେଲେ ଛେଲ୍ ବଲଦ୍ ନାଇଁ ଖାଇବେ।